ଜୁହାର ଦର୍ଶକ ବନ୍ଧୁ, ଆସୁନ୍ ଦେଖମା ଶହ ଶହ ବର୍ଷର ପୁରୁଣା ସାମାନ, ଯେନ୍ ସବୁ ସାମାନ 200ରୁ 500 ବରଷ ପୁରୁଣା ହେବା। ଆଘର କାଲର ଲୁକେ ଯେନ୍ଟାକେ ନିଜର ନିତିଦିନିଆ କାମେ ଘରେ ବ୍ୟବହାର କରୁଥିଲେ, ଯେନ୍ ସବୁ ଜିନିଷ୍ ଇହାଦେ ସ୍ମୃତି ହେଇକରି ରହିଯାଇଛେ, ସେ ସବୁକେ ସଂଗ୍ରହ କରି ସାଇତି ରଖିଛନ୍ ବରଗଡ଼ ମାଟିର୍ ସୁନାପୁଅ ପ୍ରକୃତି ପ୍ରେମୀ ଅନୁଷ୍ଠାନର ମୁଖ୍ୟ ଡକ୍ଟର ସତ୍ୟକେତନ ମହାନ୍ତି। ବରଗଡ଼ରେ କୁନୁ ମହାନ୍ତି ବଏଲେ ତାହାକୁ ସଭେ ଜାନସନ୍। ଆଜ୍ ହଉଛେ ପଖାଲ ଦିବସ। ସବୁ ଓଡ଼ିଆମାନକର୍ ପହେଲା ପସନ୍ଦ ପଖାଲ ଖୁରି। ଆଘର୍ ଲୁକେ କଂସା, ପିତଲ ଆର୍ ଅଲଗା ଧାତୁରେ ତିଆରି ହେଇଥିବାର ଖୁରିନେ ପଖାଲ ଖାଉଥିଲେ ଆର୍ ଶହ ଶହ ବରଷ ବଞ୍ଚିକରି ରହୁଥିଲେ। ଇ ପଖାଲ ଦିବସ ଉଧେ ବରଗଡ଼ ଗାନ୍ଧୀ ଛକ୍ କଲ୍ୟାଣ ମଣ୍ଡପନେ ପ୍ରଦର୍ଶନୀ ହେଇଛେ ଇ ସବୁ ମୂଲ୍ୟବାନ ସାମଗ୍ରୀ। କୁହାଯାଏସି, ଇଚ୍ଛା ଶକ୍ତି ଥିଲେ ସବୁ କିଛି ହାସିଲ କରିହେସି। ଛୋଟ୍ ଦିନୁ କିଛି ନୂଆ କରବାର୍ ଠାନି ନେଇଥିଲେ କୁନୁ ମହାନ୍ତି। ସାରା ଭାରତ ବରଷ ବୁଲିକରି ଆସୁନ୍, ହେଲେ ଏନ୍ତା ଜିନିଷ୍ମାନେ ଖୁଜଲେ ବି ନାଇଁ ପାନ୍, ଦେଖବାର୍କେ ନାଇଁ ପାନ୍, ଯେନ୍ଟା କି ବରଷ ବରଷ ଧରିକରି ସଂଗ୍ରହ ଆର୍ ଗବେଷଣା କରିଛନ୍ ଡକ୍ଟର ସତ୍ୟକେତନ ମହାନ୍ତି। ଇତାର୍ ଆଘରୁ ଆର୍ ଥରେ ଗଲା ଥର ଇ କଲ୍ୟାଣ ମଣ୍ଡପରେ ଏନ୍ତା ଅନୋଖା କଲେକ୍ସନ ମାନେ ପ୍ରଦର୍ଶନୀ କରାଯାଇଥିଲା। ବରଗଡ଼ର ପ୍ରକୃତି ପ୍ରେମ ଅନୁଷ୍ଠାନ ଫେର୍ ଘାଏ ବରଗଡ଼ବାସୀଙ୍କର ଲାଗି ଗୁଟେ ନିଆରା ସୁଯୋଗ ଆନି ଦେଇଛନ୍। ବାସ୍ତବରେ ଆମର୍ ବରଗଡ଼ ମାଟିର୍ ଲାଗି ଗର୍ବ ଆର୍ ଗୌରବ ଆନ୍ ଡକ୍ଟର ସତ୍ୟକେତନ ମହାନ୍ତି। ଯେନ୍ ଜିନିଷ୍କେ ଭାରତ ବର୍ଷେ କେହି ନାଇଁ ରଖି କି ଏନ୍ତା ମୂଲ୍ୟବାନ ସାମଗ୍ରୀ ସଂଗ୍ରହ କରବାରଟା ନାଇଁ ଭାବି। ଯେନ୍ ପୁରୁଣା ଲୋକମାନେ ଅଛନ୍, ସେମାନେ ହିଁ ଇ ସବୁ ଜିନିଷ୍କେ ଚିହ୍ନି ପାରବେ, ଜାନି ପାରବେ ଆର୍ ଇତାର୍ ବାବଦେ କହି ପାରବେ। କିନ୍ତୁ ଆଜକାଲ ଡିଜିଟାଲ ଯୁଗରେ ଇ ସବୁ ଦେଖବାର୍କେ ଆଉ ନାଇଁ ମିଲବାର୍ କି ଇତାର୍ ବ୍ୟବହାର ବି ନାଇଁ ହେବାର୍। ହେଲେ କୁହାଯାଏସି, ଓଲ୍ଡ is gold. ସବୁବେଲେ ପୁରୁଣାଟା ସୁନା ହିଁ ଏ। ଆଜିକାଲିର ଯୁବପିଢ଼ି ଆର୍ ଆଏବା ଯୁବପିଢ଼ିଙ୍କର ଲାଗି ଇଟା ଶିକ୍ଷଣୀୟ ବିଷୟ ଏ। ଗାନ୍ଧୀ ଛକ୍ କଲ୍ୟାଣ ମଣ୍ଡପରେ ଆଜକା ଆଉ କାଏଲକା, ମାନେ ମାର୍ଚ୍ଚ 20 ତାରିଖ ଆଉ ମାର୍ଚ୍ଚ 21 ତାରିଖ 2 ଦିନ ଧରିକରି ପଖାଲ ଦିବସ ସାଙ୍ଗେ ଇ ମୂଲ୍ୟବାନ ପୁରୁଣା ସାମଗ୍ରୀର ପ୍ରଦର୍ଶନ ହେବା। ତ ଇ ଗୋଲ୍ଡେନ ଅପରଚ୍ୟୁନିଟିକେ ହାତଛଡ଼ା ନାଇଁ କରୁନ୍, ଇତାର୍ ସୁଯୋଗ ନେଉନ୍ ଆର୍ ନିଶ୍ଚୟ ଥରେ ନିଜର ପରିବାର ସାଙ୍ଗେ ଇନକେ ବୁଲି ଆସିକରି ଇ ସବୁ ଜିନିଷ୍କେ ପାଖୁ ଦେଖବାର୍ ସୁଯୋଗ ନେଉନ୍। ଆସୁନ୍, ଭଲସେ ଇ ଭିଡିଓରେ ଦେଖମା ଆଉ ଇ ସବୁକେ ଚିହ୍ନବାର୍କେ ଜାନବାର୍କେ ଚେଷ୍ଟା କର୍ମା। ଇ ସବୁକେ ଆର୍ ଯିଏ ଯେନ୍ମାନେ ଆର୍ ଯିଏ ଇ ସବୁ ସାମାନ ଭିତରୁ କେନ୍ସି ବି ସାମାନକେ ଚିହ୍ନି ପାରବା ବା ଚିହ୍ନି ପାରୁଛନ୍ ବେଲେ ଦୟାକରି ତାକର୍ ନାଁଟା କମେଣ୍ଟ କରବେ। ତାର୍ ସାଙ୍ଗେ ଏନ୍ତା ମୂଲ୍ୟବାନ କଲେକ୍ସନ, ଇ ସବୁ ସାମାନକେ ବରଗଡ଼ରେ ଗୁଟେ ମ୍ୟୁଜିୟମ ବନେଇକରି ଯଦି ରଖାଗଲେ କେନ୍ତା ହେତା? ଇତାକେ ନେଇକରି ଆପଣମାନଙ୍କର ମତାମତ କାଣା ଆମର୍ କମେଣ୍ଟ ସେକ୍ସନରେ ନିଶ୍ଚୟ ଜନାବେ। ଆସୁନ୍ ଦେଖମା ପୁରା ଭିଡିଓ, କାଏଁ କାଏଁ ମୂଲ୍ୟବାନ ସାମାନ ରଖା ହେଇଛେ ଇନ। ଜୁହାର।